ବେଲେ ଗାଇସ୍, ଇଟା ହେଉଛେ ଭୁଜି ବ୍ଲଗର ପାର୍ଟ 2। ଇଟା ଛାଲ୍ ପୁଟା କାଟୁଥିଲେ ଆୟୁଷ ଭାଇ, ଆଉ ଇଗାରା କେତେବେଲେ ସେ ଛାଲ୍ ପୁଟାଟା ହେବା ବେଲେ ଖାଏମୁ ବୋଲି କରି ଟାକିଥାନ୍ତ ପରେ। ଆଉ ହେତେ ଭିତରେ ମୁଇଁ ବି ଗୁଟେ, ମୁଇଁ ବି ଟାକିଥିଲି। ଛାଲ୍ ପୁଟା ବନି ଯାଇସି ବେଲେ ତ ସଭେ ଖାଇ ପକାସନ୍। ବାକି ହେଥି ଆମର୍ ମନ୍ ନି ଭରେ ବେଲେ ଫେର୍ କରେଇ ଥି ମୁରହି ସାନି କରି ଖାଇ ପକାସନ୍। ସବୁ ଆଇଟମ୍ ମାନେ ବନି ସାରିଥିସି ନ ବେଲେ ଆମେ ସଭେ ପଲାସୁ ଫଟୋ ସୁଟ୍ କରବାର୍ ଲାଗି। ଆଉ ଇ ମନଟାରେ ବୁଆ ଘାଏ ଘାଏ ନି ସରେ ଫଟୋ ସୁଟ୍। ତାର୍ ପରେ ଆମେ ଫଟୋ ସୁଟ୍ ସାରି କରି ଭୁଜି ଖାଇ ବସସୁଁ। ଖାଲି ଇଟା ଭଲ୍ ଲାଗେନି କି ତିନ୍ ଜଣ ଭାଗି ଦେସୁନ୍ ଆଗେନୁ ଘରକେ। ସେନୁ ଖାଇ ସାରଲା ପରେ ଆମକେ କେକ୍ କାଟବାର୍ ଥିସି ତ ବେଲେ ସଭେ ଗାଡ଼ି ସ୍କୁଟି ନେଇ କରି ପଲାସୁ କିରିମରା ବ୍ରିଜ କେ। ଟିକେ କାଟି ଦଉନ୍। ଟିକେ କାଟି ଦଉନ୍। Happy New Year! ଆମେ ନ୍ୟୁ ଇୟର କେକ୍ ଆଡଭାନ୍ସ କାଟି ଦେସୁଁ ଆଉ ସଭେ ସବକେ କେକ୍ ଖୁଏ ଖୁଆ ସାରି କରି ଆମେ ପଲାସୁଁ ବ୍ରିଜ ତଲକେ ହାତ୍ ଧୁଇ ହେବାର୍ ଲାଗି। ତାର୍ ପରେ ଇନେ ବି ଗୁଟେ ଆଡଭେଞ୍ଚର କରି ପକାସୁଁ, ବ୍ରିଜ ତଲୁ ପୁରା ଉପରକେ ଚଢ଼ବାର୍। ପାୟଲ ତ ଡରେ ନି ଚଢ଼େ କହୁଥିଲେ, ପଛେ ତାହାକେ ଘିଚି ଘୁଚା କରି ଚଢ଼େଇ ପକାସନ୍ ପରେ। क्रिश का गाना सुनेगा? क्रिश का गाना। ତାର୍ ପରେ ଆମେ ନିଜ ନିଜର ଘର୍ ପଲାସୁଁ। ଆଉ ତମେ ମାନେ ଭୁଜି କଲ ନା କି ନି, କମେଣ୍ଟରେ ବତାବ ତ।